2016ନୁ ତାକର୍ ସ୍ୱାମୀ ଖରାପ ହେବାର ସତ୍ତ୍ୱେ 2016ରୁ ସେ ବିଭିନ୍ନ ସମୟାତି ସରପଞ୍ଚକୁ ଆଉ ଉପରର ଅଫିସରମାନଙ୍କୁ ଜଣାତେ ଲଗୁଛନ୍ ନିଜର ଭତ୍ତା ଲାଗି। କିନ୍ତୁ 2016ନୁ 2020 ତକ୍ 4-4 ବରଷ ତକ୍ ସେ ବିଧବା ଭତ୍ତା ଲାଗି ଆପ୍ଲାଏ କରିଛନ୍, କିନ୍ତୁ ସବୁବେଲେ ନାରାଜ ହେଇକରି ଫିରିଛନ୍, କେଭେ ସଫଲ ନାଇଁ। ତ ମୁଇଁ 4 ଦିନ ତଲେ ଜାନବାର୍ ଲାଗି ପାଇଲି ଯେ 4 ବରଷ ହେଲାନ ତାହାକୁ ସବୁନ ଘାଣ୍ଟୁଛନ୍ ବୋଲିକରି। ଆଉ ସେଥିର୍ଲାଗି ମୁଇଁ ତାକର୍ ସବୁ ଡକୁମେଣ୍ଟ ନେଇକରି, ଦୀପା ବାରିକର ସହାୟତାରେ ତାକର୍ ଥ୍ରୋରୁ ମୁଇଁ ଟ୍ୱିଟ୍ କଲୁ ଆମେ ସିଏମ୍ଓ ନିକେ, ଆଉ ତାର୍ ରିପ୍ଲାଏ ବହୁତ ଜଲ୍ଦି ହେଲା। ସେଥିର୍ଲାଗି ପ୍ରଶାସନକେ ବହୁତ ଧନ୍ୟବାଦ ଦେମି। 4 ବରଷ ଯେନ୍ତି ଘାଣ୍ଟି ହେଇଥିଲେ, ସେଟା 4 ଦିନ ତି ମିଲିଛେ। ଆଉ ଏନ୍ତା ବହୁତ ଜଣ ଆମର୍ ସମାଜରେ ଅଛନ୍, ଯେନ୍ମାନେ ଇହାଦେ ବି ଅଭାବ ଅସୁବିଧାରେ ପଡ଼ୁଛନ୍। ତ ମୁଇଁ ଯୁବକ ସମାଜମାନଙ୍କୁ ଆହ୍ୱାନ କରମି ଯେ ସେମାନେ ନିଜର ପରିବେଶରେ ଥିବା, ନିଜର ଚାରିଆଡ଼େ ଥିବା ଅଭାବ ଅସୁବିଧା ଥିବା ଲୋକମାନଙ୍କୁ ସାହାଯ୍ୟ କରବେ, ସୋସିଆଲ ମିଡ଼ିଆକେ ଭଲ୍ ଭାବେ ୟୁଜ୍ କରବେ, ସରକାରଙ୍କର ପାଖକେ ଲୋକଙ୍କର ସୁବିଧା ଅସୁବିଧା, ଲୋକଙ୍କର ସମସ୍ୟାକେ ପହଞ୍ଚାବେ, ଯେନ୍ଥିରେ କି ଅଭାବରେ ଥିବାର ଲୋକମାନଙ୍କର ସମାଧାନ ହେଇପାରବା। ତ ସେ ଅର୍ଡ଼ର ମୁଇଁ ତାହାକୁ ଇହାଦେ ଦଉଛେଁ, ତୁମେ କିଛି କହିଦିଅ। 4 ବରଷ ହେଲାନ, ଇହାଦେ ବି ଏତ୍କି ଦିନ ହେଲାନ ମୁଇଁ ଭତ୍ତା ମୁଇଁ ଆପ୍ଲାଏ ବି କରି କରି ହଇରାଣ ହେଇଯାଇଛେଁ। ତାପରେ ମୁଇଁ ହଇରାଣ ହେଇକରି 4 ବରଷ ବାଦ ହଇରାଣ ହେଇଗଲି। ଆରୁ ଭତ୍ତାର ମୁଇଁ ଯୋଗ୍ୟତା ନାଇଁସେ ବୋଲି, ମୁଇଁ ଗଭର୍ନମେଣ୍ଟର ମୁଇଁ ଯୋଗ୍ୟତା ନାଇଁସେ ବୋଲି ମୁଇଁ ଭାବିଥିଲି ନ। ମୁଇଁ ଆଶା ବି ନାଇଁ କରୁଥାଇ ଯେ ମୁଇଁ ଭତ୍ତା ପାଏମି ବୋଲି। ତାପରେ ଇହାଦେ ଗୁଟେ ବାବୁ ଆସ୍ଲେ ଆରୁ ମୁଇଁ ତାହାକୁ କହେଲି ବେଲେ ଇହାଦେ ମୁଇଁ 4 ବରଷର 4 ଦିନ ଭିତରେ ମୋର୍ ଭତ୍ତା ଇହାଦେ ଲାଗୁ ହେଲା ବୋଲି ମୁଇଁ ଜାନ୍ଲି ବେଲେ ବହୁତ ଖୁସି ଅଛେଁ ଇହାଦେ। ତାପରେ ଯିଏ ମୋର୍ ବି ଭତ୍ତା କରିଛେ ଯେନ୍ ମାନେ, ତାହାକୁ ମୁଇଁ ବହୁତ ବହୁତ ଧନ୍ୟବାଦ ଦଉଛେଁ। କିଛି ମତେ ସାହାଯ୍ୟ ମିଲୁ।